The excitement of our little students. ଆଜି ନିକେ ବାବୁର ସ୍ପୋର୍ଟସ୍ ଥିଲା ସ୍କୁଲରେ, ତ ଆମେ ଇଟା ସଖାଲୁ ବାହାରି ଯାଇଥିଲୁ। ଆର୍ 8:30 ଇଟା ଟାଇମ୍ ହେଇଯାଇଥିଲା ନ, 8:30, 9 ଭିତରେ ଏକା ଆମକୁ ପହଞ୍ଚିବାର ଥିଲା। ଆଉ ଇଟା ସ୍କୁଲ ନିକେ ସେମଫୋର୍ଡ ସ୍କୁଲ ଆଉ ଖଲ୍ଲିକାନିରେ, ସେମଫୋର୍ଡ ଖଲ୍ଲିକାନି ସ୍କୁଲରେ ସ୍ପୋର୍ଟସ୍ ଥିଲା। ଘରୁ ତ ବାହାରି ଗଲୁ, ଆଉ ଇଟା ବାଟେ ସୁର୍ କଲୁ ଯେ ଜଲଖିଆ ପତର୍ ଟିକେ ଯେନ୍ଟା ହେଲେ ନେଇକରି ଯିମା ବୋଲି। ତ ଇଟା ସମୋସା ଟିକେ, ସମୋସା, ବ୍ରେଡ୍ ଚପ୍ ହେନ୍ତା ଯେନ୍ଟା ଟିକେ ମିଲଲା ଧରିକରି ଇଟା ବାହାରି ଗଲୁ। ଥଣ୍ଡା ତ ନିକେ, ବହୁତ ଥଣ୍ଡା ପୁରା ଲାଗୁଥାଏ। ଇଟା ଟିକେ ଟିକେ ଖରା ଇହାଦେ ଦେଖାଲା ବେଲେ ଭଲ୍ ଲାଗୁଛେ। ଆଉ ଚାଲୁନ୍ ଦେଖିବେ, ସ୍ପୋର୍ଟସ୍ ବାବୁର୍ ସ୍କୁଲର ମୁଇଁ ଭିଡ଼ିଓ ମାନେ ସବୁ ଟିକେ ଟିକେ ଆଜି ଇଟା କରିଥିଲି। ଆଗରୁ ବି ଯେନ୍ ସ୍କୁଲକେ ଆସିଥିଲି, ଖଲ୍ଲିକାନି ସ୍କୁଲକେ, ବ୍ଲଗ୍ ଲାଗି ଭିଡ଼ିଓ କେଭେ ନି ବନେଇଥି। ଆଜି ବାକି ନିକେ ଯେନ୍ଟା ବି ଭିଡ଼ିଓ ଟିକେ ଟିକେ କରିଥିମି, ଆଜି ବ୍ଲଗ୍ ଲାଗି ଦେମି ଭିଡ଼ିଓ ବୋଲି ଇଟା ସବୁ ମୁଇଁ ବନେଇଥିଲି। ଆଉ ଇଟା ପହଞ୍ଚି ଗଲୁ ଆମେ। ଆଉ ଇନ ସ୍କୁଲ ଯେନ୍ ଯେନ୍ ମାନେ ନି ଦେଖି ଦେଖୁନ୍, ଏଇଟା ଆମେ ଆସନ୍ ସାର୍ ଏଇଟା ଚା ଚୁ ଟିକେ ପିଉଥିଲୁ। ଇନେ ଯେନ୍ଟା ଦେଲେ ସ୍କୁଲରେ ଚା ବିସ୍କିଟ୍, ଏଇଟା ଟିକେ ଟିକେ ଦେଲେ। ପିଇ ଦିଅ ଚାହା ଟିକେ। ବାବୁ, ନି ଦୌଡ଼ୁ। ମୁଇଁ ତ ନିକେ ପୁରା ଷ୍ଟାର୍ଟ ହେଇଯିବା ନଗେ ବୁଲୁଥିଲି, ଏଇଟା ଲେଟ୍ ହେଇଗଲାନ ବୁଲୁଥିଲି, ବାକି କେହି ବି ନି ଆସିଥି। ଆମେ ଏଇଟା ପହଲା ଇହାଦେ ଆସିକରି ଏଇଟା ବସିଥିଲୁ, ଆଉ ଗୁଟେ ଗୁଟେ କରି ଏଇଟା ସମସ୍ତେ ଆସୁଥାନ୍ ଇହାଦେ। ଆଉ ଏଇଟା ପୁରା ଏଥର ଲେଟ୍ ବି ହେଇଥିଲାନ, 10:30 ହେଇଗଲା ଷ୍ଟାର୍ଟ ହେଲା ବେଲକି। ଆଉ ସ୍କୁଲରେ ଯେନ୍ ସ୍ପୋର୍ଟସ୍ ହେସି ନିକେ, ଛୁଆମାନେ ହାରୁନ୍ ଜିତୁନ୍ କିଛି ବି କଥା ନି, ଏଇଟା ସବୁ ପ୍ୟାରେଣ୍ଟସ୍ ଲାଗି ଏ। ହଁ, ଏଇଟା ସମସ୍ତଙ୍କର ଉପରେ ଥିସି କି ଛୁଆଟା କେନ୍ତା କରି ଜିତ୍ତା, ଯେନ୍ଟା ବି ଗୁଟେ ହେଲେ ହେଇଯାତା, ହେଲେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ଯେନ୍ଟା ବି ହେଇଗଲେ ସବୁ ପ୍ୟାରେଣ୍ଟସ୍ ଖୁସି ହେସନ୍। ବାକି ଦେଖୁନ୍, ଇହାଦେ ଯଦି ଆମେ ତାଙ୍କୁ ସାହସ ଦେମା, ଖେଲାମା ବେଲେ ସେମାନେ ତାଙ୍କର୍ ଫ୍ୟୁଚର୍ରେ ତାଙ୍କୁ ଗୁଟେ ସାହସ ହେବା। ତ ସେଥିର୍ଲାଗି ଏକା ହାରୁନ୍ ଜିତୁନ୍ କିଛି ନି, ଆନବାର୍ କଥା ଖେଲାବାର୍ ଲାଗି। ହାର୍ ଜିତ୍ ସାଙ୍ଗେ କିଛି ନିନ, ଯିଏ ହେଲେ ତ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ହେବା, ଯେହେତୁ ସ୍ପୋର୍ଟସ୍ ଡେ ହଉଛି। ମତେ ତ ହେନ୍ତା କିଛି ବି ନି ଲାଗେ। ମୁଇଁ ଯେନ୍ ଛୁଆ ଜିତ୍ଲେ ବି ମୁଇଁ ବହୁତ ଖୁସି ହେସି, ଆରୁ ହାରିଗଲେ ବି ମୁଇଁ ତୁଇ ଚାମ୍ପିୟନ ଆ ବୋଲି ଦେସି। ଯିଏ ବି ହାରବା ସେଥି କିଛି ନିନ କି ଜିତବା କିଛି ବି ନିନ। ତ ଏଇଟା ଆମେ ସମସ୍ତେ ବସିକରି ଏଇଟା କଥାବାର୍ତ୍ତା ହଉଥିଲୁ, ଦେଖୁଥିଲୁ, ଏଇଟା ବହୁତ ବଢ଼ିଆ ଲାଗ୍ସି। The annual sports meet. As the lap is completed. Then the house teacher of the green. It is PT sir will hand over the torch to our honorable principal sir, who will hand over it to our chief guest. Principal sir. So the torch is now handed to our PT sir. The parade is headed by our head boy and the field commander Divyansh Brahma of grade 9, followed by the head girl and flag commander Sashwati Sahu bearing the school flag, followed by all the four houses that will march past wearing their house jerseys. ଇଟା ନିକେ ପ୍ୟାରେଡ୍ ଚାଲିଥିଲା, ଆଉ ବଡ଼୍ ଛୁଆମାନେ ସବୁ ଇଟା କରୁଥିଲେ। ଆଉ ଇଟା ବାବୁମାନଙ୍କୁ ଛୋଟ୍ ଛୁଆମାନେ ଯେତେ ଅଛନ୍, UKG, LKG, ନର୍ସରୀର ଛୁଆମାନେ ସାଇଡ଼୍ରେ ହେଟା ସବୁ ଠିଆ ହେଇକରି ହାତ୍ ମାନଙ୍କୁ ଇଟା ହଲଉଥାନ୍। ତାଙ୍କୁ ବି ଗୁଟେ ରାଉଣ୍ଡଟେ କିନ୍ଦ୍ରାଲି। ଆଉ ଯେତେବେଲେ ଛୁଆମାନଙ୍କୁ ଇଟା ରାଉଣ୍ଡଟେ ନି କିନ୍ଦ୍ରାସନ୍, ମଜା ଲାଗ୍ସି ଦେଖବାର୍କେ, ପୁରା ସୁନ୍ଦର୍ ଲାଗୁଥିସି, ସମସ୍ତେ ପୁରା ସମାନ ଦିଶୁଥିସନ୍ ଦେଖୁନ୍ ଇଟା। ଆଉ ଛାଡ଼ି ଛାଡ଼ି କରି ଟିକେ ଲାଇନ୍ରେ ଠିଆ କରିଦେଇଥିଲେ। ଫାଷ୍ଟରୁ ଯଦି ଗୁଟେ ଲାଇନ୍ରେ ଠିଆ କରିଥିତେ ବେଲେ ବହୁତ ବଢ଼ିଆ ହେଇଥିତା। ଏଟା ଦେଖୁନ୍, ମଝିରେ ମଝିରେ ଗ୍ୟାପ୍ ହେଇଯାଇଛେ ଟିକେ, ଚାରିଟା ପାଞ୍ଚଟା ଲେଖା ଛାଡ଼ି ଛାଡ଼ି ଇଟା ସବୁ ଯାଉଥାନ୍। ଛୁଆମାନେ ତ ଇଆଡ଼େ ସିଆଡ଼େ ପଲେଇ ଯାଉଛନ୍। ଆଉ ଇନେ ନିଏ ଖାଇବାର୍ ପିଇବାରଟା ଟିକେ କିଛି ନି ମିଲି ବେଲେ ଦେଖୁନ୍, କିଛି ଦୁକାନ୍ ଦୁକୁନି ତ ନାଇଁନ। ଭୁଜା ପୁଡ଼ିଆ ଗୁଟେ ଇଥର ଯାହା ଲାଗିଥିଲା, ଆଉ ଭୁଜା ପୁଡ଼ିଆ ଲାଗିଥିଲା ବୋଲି ଯିଏ ଯାହା ଖାନା ପିନା ସେନେ କରୁଥିଲେ। ଆଉ ସେଥିର୍ ଲାଗି ଜଲଖିଆ ପତର୍ ଟିକେ ଧରିକରି ଆସିଥିବାର୍ କଥା। ପୁରା ମେଲା ଜାଗା, ଖୁଲା ଜାଗା କିନି, ସେଥିର୍ ଲାଗି ଦୁକାନ୍ ପତର୍ ଇନେ କିଛି ବି ନିନ। ତ ସେଥିର୍ ଲାଗି ଆମେ ତ ଧରି ଧୁରା କରି ହେଟା ମୁଇଁ ସୁର୍ କଲି ବାଟେ ଆରୁ ଆନିକରି ଆସିଥିଲୁ। ତ ଟିକେ ଟାଇମ୍ ହେଲେ ବି କିଛି ନି, ଜଲଖିଆ ପତର୍ ଟିକେ ଖାଇକରି ରହେବ ବେଲେ। ଇଟା ଖରା ବି ହେଇଯାଇଥିଲାନ, ଦେଖୁନ୍ ଇହାଦେ 11, 11:30 ହେନ୍ତା ଟାଇମ୍ ହେଇଯାଇଥିଲାନ, ଯେତେବେଲେ ସ୍ପୋର୍ଟସ୍ ଷ୍ଟାର୍ଟ ହେଲା। Music on. ଆଉ ସ୍ପୋର୍ଟସ୍ ନିକେ ଛୁଆମାନଙ୍କୁ ନିକେ ବାଧ୍ୟ ନିକେ ଯିବାର୍ କଥା, ଦେଖିକରି କିଛିଟା ଶିଖ୍ବେ, ଜାନ୍ବେ, ଆଉ ତାଙ୍କର୍ ଗୁଟେ ସାହସ୍ ଆଏବା, ଆଉ ଯେନ୍ ଡର୍ଟା ମାନେ ଥିସି ସବୁ ଭାଙ୍ଗ୍ବା। ସବୁ ଛୁଆକେ ଦେଖିକରି ବହୁତ୍ କିଛି ଶିଖ୍ବେ, ଏନ୍ତା ଜାଗାମାନଙ୍କୁ ଆସ୍ବେ ବେଲେ। ଆଉ ଆଜିକାଲି ଛୁଆମାନେ ତ ବହୁତ୍ ସ୍ମାର୍ଟ ଏକା, ସବୁ କଥାବାର୍ତ୍ତା ତାଙ୍କର୍ କେତେ ଇଟା। ଆମେ ମାନେ ଏଡ଼େ ବେଲେ କିନି କଥା ହେବାର୍ କେ ସାହସ୍ କରି ନି ପାରୁଥେଁ। ଆଜିକାଲି କେତେ ପୁରା ଛୁଆମାନେ ସବୁ ଜିନିଷ୍ ଦେଖିକରି ଆଗ୍କେ ବଢୁଛନ୍, ଜାନୁଛନ୍ ସବୁ। ଆଉ ଆମେ ଯଦି ନି ନେମା ଏନ୍ତା ଜାଗାମାନଙ୍କୁ, ଆଉ ହଁ, କେନେ ଜିତବେ, କେନେ କାଣା ବଲମା ବେଲେ ସେମାନେ କେନେ ଆଗ୍କେ ବଢ଼ି ପାରବେ, କାଣା ଜାନବେ କହୁନ୍? ହଁ, ହାରିଗଲେ ହାରୁନ୍, କିଛି କଥା ନାଇଁ। ବୁଲି ଖେଲି କରି ଦେଖି କରି ତ ଆସ୍ବେ, ସେମାନେ ବି ଦେଖିବେ, ଆମେ ବି କିଛି ଦେଖମା, ଆମେ ବି କିଛି ଶିଖି ପାରମା। ଆମେ ବି ଯେନ୍ ଜିନିଷ୍ ନି ଜାନବାର୍, ସବୁ ଜିନିଷ୍ ଦେଖି ଶିଖି କରି ଆସ୍ମା। ଆଉ ଆମେ ତ ଏନ୍ତା ଏକା ଭାବସୁଁ, ଯେନ୍କି ବି ଯାଏସୁଁ, ସ୍କୁଲର ଯେନ୍ଟା ବି ଯାହା ହେସି। ଆଉ ଇହାଦେ ଇଟା ସବୁ ସର୍ଲା, ଇହାଦେ ସ୍ପୋର୍ଟସ୍ ଷ୍ଟାର୍ଟ ହେଇଯିବା ବେଲେ ଆମେ ଇଟା ଟିକେ ଖାନା ପିନା କରବାର୍ କେ ଛୁଆମାନଙ୍କୁ ଆନିଥିଲୁ। ଇଆଡ଼େ ହେସି ଛୋଟ୍ ଛୁଆମାନଙ୍କର୍ଟା ଇ ସାଇଡ୍ ହେସି ଆର୍ ବଡ଼୍ ଛୁଆମାନଙ୍କର୍ଟା ଯେ ଆର ସାଇଡ୍ ହେସି। ଇନେ ଦେଖୁନ୍, ଇଟା ସବୁ ରେଡ଼ି ହେଇଗଲାନ, ଷ୍ଟାର୍ଟ ବି ହେଇଗଲାନ, ଦେଖୁନ୍ ଇଟା। ଫଟୋ ଦେ, ଫଟୋ ଦେ, ଏ ବାବୁ, ବେଟୁ, ଏ ଦେ ଫଟୋ। ବାବୁକେ ଧରିକରି ଇଟା ଭିଡ଼ିଓଟେ କରୁଥିଲି ଯେ, ଦେଖୁନ୍ ଇଟା ଶୁଇଲା ବେଲେ ଆକ୍ଟିଂ କରିଦଉଛି। ଆମେ ଦୁଇ ମା ପୁଅ ଇଟା ବସିକରି ଦେଖୁଥିଲୁ, ଅଲଗା ଛୁଆମାନଙ୍କରଟା ଇହାଦେ ସବୁ ଚାଲିଥିଲା। चलो दिखाओ। ଇନେ ନିକେ ଜୁସ୍ ଗାଡ଼ିଟେ ଇଟା ଲାଗିଥିଲା ପାଖେ, ତ ଇଟା ଜୁସ୍ ପିବାର୍ କେ ପଲେଇ ଆସ୍ଲେ। ସଭେ ଗୁଟେ ଗୁଟେ କଲର୍ର ଧରିଛନ୍। ଗୁଟେ ଧରଲା ରେ। ଆର୍ ଇଟା ଇହାଦେ ନିକେ କଏନ୍ ରେସ୍ ହଉଥିଲା, ଆଉ ବାବୁ ଇଥିରେ ଖେଲୁଥିଲା, ଭାଗ୍ ନେଇଥିଲା। ଆଉ ହେଟା ଦେଖୁନ୍, ଇଥିରେ ନିକେ କେତେକା 4 ନମ୍ବର ହେଲା, 3 ନମ୍ବରରେ ବି ନି ଆସି, ତ 4 ନମ୍ବର ହେଇଗଲା। କରିଦେଇଛେଁ, ଇଟା ଦେଖୁନ୍, 4 ନମ୍ବରରେ ରହେବା। ବାକି ତାହାକେ ଦେଖିଲେ ପୁରା ନିକେ ବେଷ୍ଟ କଲା, ବହୁତ ବଢ଼ିଆ ସେ ଖେଲିଛେ। ଆଉ ଟିକେ ବଡ଼୍ ଛୁଆମାନେ ବି ଅଛନ୍, ଆଉ ତାହାର୍ ହିସାବେ ସେ ଠିକ୍ ଖେଲିଛେ ନ। ଆଉ ଯେନ୍ତା ବି ହଉ 4 ନମ୍ବର ହେଲା, ବାକି 4 ନମ୍ବର ତ ଇଟା କିଛି ନି ମିଲି ନା, ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ହେନ୍ତା ମିଲସି। ତ କିଛି କଥା ନାଇଁ, ସେ ବାକି ବହୁତ ଖୁସ୍ ଥିଲା 4 ନମ୍ବର ହେଲା। ଇଟା ତ ସ୍ପୋର୍ଟସ, ହାର୍ ଜିତ୍ ତ ଅଛେ ଏକା। ଆଉ ବାବୁ ନିକେ ମୁଇଁ ପୁରା ଫାର୍ଷ୍ଟ ହେଇଛେଁ ମମି ବେଲା, ହଁ ବେଟା ବୋଇଲି। ଆଉ ମୋର୍ ବେଟା ସବୁବେଲେ ଫାର୍ଷ୍ଟ ଏ ବୋଇଲି, ତୁଇ ଚାମ୍ପିୟନ ଆ ବୋଇଲି, ସେ ବି ହଁ ଖୁସ୍ ହେଇଗଲା ପୁରା। ଆଉ ଇଟା ସବୁ ଆମେ ଫଟୋ ମାନେ ଗୁଟେ ଗୁଟେ ହେଇଥିଲୁ। ଆଉ ଭଲ୍ ଲାଗ୍ସି ଏନ୍ତା ଜାଗା ମାନକୁ ଆସ୍ବ, ବାବୁର୍ ସ୍କୁଲର ଯେନ୍ ବି ଇଟା ହେସି କିନି ଆମେ ଆଏବାର୍ କେ ପୁରା ଚେଷ୍ଟା କରସୁଁ। ତ ଏତେକା ଭିଡ଼ିଓ ମୋର୍ ପାଖେ ଥିଲା, ଯେନ୍ଟା ବି ଥିଲା ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପହିଲା ହେଇକି ଯେନ୍ମାନେ ମୋର୍ ଭିଡ଼ିଓ ଦେଖୁଛନ୍, ଟିକେ ସବସ୍କ୍ରାଇବ୍ କରିକରି ଯିବେ ଆଉ କମେଣ୍ଟ ଦେବାର୍ କି ବିଲକୁଲ ନି ଭୁଲବି, ଲାଇକ୍ କମେଣ୍ଟ କରିଦେବେ। ତ ମୁଇଁ ରହୁଛେଁ, ଫିର୍ ଗୁଟେ ନେକ୍ସଟ ଭିଡ଼ିଓ ଆସ୍ବା, ମୋର୍ ବ୍ଲଗ୍ ଯେନ୍ତା ଆଏସି ଡେଲି ରୁଟିନ୍ ବ୍ଲଗ୍। ତ ମୁଇଁ ରହୁଛେଁ ଆଜିର୍ ଲାଗି, ବାଏ ବାଏ।